ମୁଇଁ ବଲାଙ୍ଗୀର ପଲ୍ଲୀମାଲ ଚିତକୁଲଜୋର ଭେଲାସାଗର ଲୁହା। ମୁଇଁ ଆପଣମାନଙ୍କର ପାଖକେ ଆଜି କବିତାଟେ ନେଇକରି ଆସିଛେଁ। ଆଉ ଆପଣମାନକେ ଯଦି ମୋର୍ କବିତାଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଟିକେ କରବେ। ନମସ୍କାର। ବୁଆର୍ କଥାକେ ପୁଅ ନାଇଁ ମାନବାର୍, ବୁଆର୍ କଥାକେ ପୁଅ ନାଇଁ ମାନବାର୍, ମା'ର୍ କଥାକେ ଝି। ପୁଅର୍ ଲାଗି ବାପା ଟୁକେଲ୍ ଦେଖିଗଲେ ପୁଅ କରୁଛେ ଛି। ନିଜର୍ ମନେ ସେ ଟୁକେଲ୍ ଦେଖି ଯାଉଛେ, ନିଜର୍ ମନେ ସେ ଟୁକେଲ୍ ଦେଖି ଯାଉଛେ, କାହାକେ ନାଇଁ କହେବାର୍ କିଛି। ସକାଲୁ ବାହାରି ସେ ବେଲ୍ ବୁଡ଼େ ଢୁକୁଛେ, ଇଟା କାଏଁ ନିୟମ ନୀତି? ସାଙ୍ଗ ସାଥୀ ସିନେମା ହଲ୍, ସାଙ୍ଗ ସାଥୀ ସିନେମା ହଲ୍, ଡେଲି ଆନା ଜାନା, ବେକାର ହେଇଗଲା ଇ ପିଲାଟା, ମଦ୍ ସାଙ୍ଗେ ଖାଉଛେ ଇ ଚାଖନା। ବୁଆର୍ ମା'ର୍ କଥାକେ ନାଇଁ ମାନବାର୍, ନିଜକେ ଭାବୁଛେ ଫିଲ୍ମର ହିରୋ। ବୁଆର୍ ମା'ର୍ କଥାକେ ନାଇଁ ଭାବବାର୍, ନିଜକେ ଭାବୁଛେ ଫିଲ୍ମର ହିରୋ। ଆଏଜ୍ ସିନେ ଅଛୁ ଷ୍ଟାଇଲିଶ ହିରୋ, ଦିନ ଆଏବା ରେ ବାବୁ, ହେଇଯିବୁ ତୁଇ ଜିରୋ। ଫାଲତୁ ବୁଦ୍ଧି ଛାଡ଼ ରେ ବାବୁ, ଫାଲତୁ ବୁଦ୍ଧି ଛାଡ଼ ରେ ବାବୁ, ମୁନୁଷ୍ ହେଇଯିବୁ। ଏସ୍ କରୁଛୁ ଆଏଜ୍ ତୋର୍ ବୁଆର୍ ଧନ୍ତି, ଦିନେ କାନ୍ଦି କାନ୍ଦି ମରବୁ, ଦିନେ କାନ୍ଦି କାନ୍ଦି ମରବୁ।